ଆମର୍ ହିନ୍ଦୁ ସଂସ୍କୃତି ଆର୍ ପରମ୍ପରାରେ ଯେନ୍ ଯୋଗ ଅଛେ, ସେଟା ଚାର୍ ଭାଗରେ ବିଭକ୍ତ ଏ: ରାଜଯୋଗ, କର୍ମଯୋଗ, ଜ୍ଞାନ ଯୋଗ ଆଉ ଭକ୍ତି ଯୋଗ। ସେଥିର୍ ଭିତରୁ ଆମର୍ ଯେନ୍ ଯୋଗଟା ଆମର୍ ପ୍ରଶିକ୍ଷକ ଭାବେ ପ୍ରୀତମ ପ୍ରତ୍ୟୁଷ ବାରିକଙ୍କ ପାଖେ ଆମେ ଆସିକିନା ପହଞ୍ଚିଛୁ। ଜୁହାର। ପାହାନ୍ତିର ସ୍ୱତନ୍ତ୍ର କାର୍ଯ୍ୟକ୍ରମ ଭାବ ଦିଆନିଆକେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଆପଣଙ୍କର ପ୍ରକୃତ ପରିଚୟଟା ପ୍ରଦାନ କରବେ। ଜୁହାର, ଜୟ ମା ସମଲେଇ। ମୋର୍ ନାଁ ହେଲା ପ୍ରୀତମ ପ୍ରତ୍ୟୁଷ ବାରିକ। ସମ୍ବଲପୁର ଜିଲ୍ଲାର ଗୁଟେ ମୁଇଁ ଯୋଗ ପ୍ରଶିକ୍ଷକ ଆଏ। ଓଡ଼ିଶା ଷ୍ଟେଟ୍ କେ ନ୍ୟାସନାଲ ଲେଭେଲ ଯୋଗାସନା ଚାମ୍ପିଅନସିପ ରେ ରିପ୍ରେଜେଣ୍ଟ କରସି ଆଜ୍ ଏ କୋଚ୍। ସମ୍ବଲପୁରରେ ଛୋଟ ଛୋଟ ଛୁଆ ମାନକୁ ଯୋଗାସନ ପ୍ରତିଭା ଆଡ଼େ ଆଟ୍ରାକ୍ଟ କରବା ଆଉ ତାଙ୍କୁ ନେଇକି ଡିଫରେଣ୍ଟ ଲେଭେଲ୍ସ ରେ ରିପ୍ରେଜେଣ୍ଟ କରବାର ହେଲା ମୋର୍ ଫେଭରେଟ କାମ, ଆପଣ ମାନେ କହିପାରବେ। ଆଣ୍ଡ ଏଇଟା ହେଲା ଆଜିର ମୋର୍ ପରିଚୟ। ଆଚ୍ଛା ପ୍ରୀତମ, ଗୁଟେ ଜିନିଷ ପଚରାମି, ଆପଣ ଯେନ୍ ଯୋଗର ଯେନ୍ ସଂସ୍କୃତିଟା ଜାନଲେ, ଯୋଗକେ କେନ୍ତା ପ୍ରାଣାୟାମଟା ଜାନଲେ, କେନ୍ତା କରି ଆମେ ସେଟାକେ ୟୁଟିଲାଇଜ କରିପାରମା ଆଉ ଦୈନନ୍ଦିନ ଜୀବନ ଥି ସେଟା ବ୍ୟବହାର କରିପାରମା, ସେଟା ଯେନ୍ ଜିନିଷଟା ଜାନଲେ, ତାରଟା କେତେ ବର୍ଷନୁ ଆପଣ ସେଟା କରବାର ଟ୍ରାଏ କରିଥିଲେ ଆଉ କେତେ ବର୍ଷନୁ ଆପଣ ଶିଖାବାରଟାକେ ଭାବଲେ? ଦେଖୁନ୍, ଯୋଗଟା ମନୁଷ୍ୟନୁ ଡିଫରେଣ୍ଟ ନାଇଁ ସେ, ଏଟା ମନୁଷ୍ୟ ଲାଗି ହିଁ ଆଏ। ଆଉ ମନୁଷ୍ୟ ମାନେ ଏଭ୍ରି ଇଣ୍ଡିଭିଜୁଆଲ, ତମେ ବି, ମୁଇଁ ବି ଆଉ ସମସ୍ତେ ବି। ସୋ ଯୋଗାସନ ଦ୍ୱାରା କାଣା ହେସି କି ମନୁଷ୍ୟର ଯେତେ ବି ଅଙ୍ଗ ପ୍ରତ୍ୟଙ୍ଗ, ମାଂସପେଶୀ ରହିଛେ, ସବୁ କିଛି କେ ଆମେ ସୁସ୍ଥ ରଖି ପାରସୁଁ। ଯେନ୍ତା କି ଗୁଟେ ଗାଡ଼ିଟେ ଆମକୁ ଖାଲି ଘିନଲେ ନାଇଁ ହୁଏ, ତାକେ ସର୍ଭିସିଂ କରବାର ଥିସି, ପେଟ୍ରୋଲ ଭରବାର ପଡ଼ସି, fuel, whatever it may be, petrol or diesel, servicing ବି ଦେବାର ପଡ଼ସି। ତାର ପରେ ଯାଇ ଗୁଟେ ଗାଡ଼ି କେ ଆମେ ବେଫିକର ହେଇକି ରାଇଡ କରି ପାରସୁଁ। ନହେଲେ ସେନୁ ବି ଟେନସନ ଥିସି କି କେବେ ନା କେବେ ମୋର ଗାଡ଼ି ବାଟେ ଅଟକି ତ ନାଇଁ ଯାଏ। ହଁ। ଠିକ ଏନ୍ତା ମନୁଷ୍ୟ ଜୀବନରେ ବି ଆମେ ବହୁତ ସାରା ଜଙ୍କ ଫୁଡ ଖାଉଛୁଁ, ଆମକୁ ଜଣା ନାଇଁ ନ, ସବୁ ଜିନିଷରେ କିଛି ନା କିଛି ମିଲାବଟ ରହିଛେ। ହେଲା, ଆଉ ଯଦି ଦେଖବାର କେ ଯିମା, ଆଜିନୁ ଆମେ ଯଦି 10 ବର୍ଷ ଆଗକେ ପଲେଇ ଯିମା, କାଣା ପଲ୍ୟୁସନ କମବା? ନାଇଁ କମେ। ଖାନାରେ ମିଲାବଟ କମବା? ନାଇଁ କମେ। ନାଇଁ କମେ। ତ ଇନୁ ଆମେ ଗୁଟେ ଜିନିଷ କରି ପାରମା କି ଫର୍ଷ୍ଟ ଇଟ is you, ମାନେ କି ଆମେ ନିଜେ ତ ନିଜକୁ ସୁସ୍ଥ ରଖି ପାରମା। ଆଉ ମୋର ହିସାବେ ଯୋଗାସନରୁ ବେଶୀ ମହତ୍ୱପୂର୍ଣ୍ଣ ନିଜକୁ ସୁସ୍ଥ ରଖବାର ଲାଗି ଆଉ କିଛି ନାଇଁ ନ। ତ ଯୋଗ କାଣା କରସି, ଯେତେବେଲେ ଆମେ ବ୍ରିଦିଂ ପ୍ରାକ୍ଟିସେସ୍ କେ ଡିଫରେଣ୍ଟ ପୋଜେସ୍ ରେ ହୋଲ୍ଡ କରିକି ୟୁଟିଲାଇଜ କରବାର ଲାଗି ଚେଷ୍ଟା କରସୁଁ, ସୋ ଶରୀରରେ କିଛି ଅଲଗା ପ୍ରକାରର ଏନର୍ଜି ଜାଗୃତ ହେସି, ଯେନ୍ଟା କି ସିର୍ଫ ଫିଲ୍ କରି ହେବା, ବ୍ୟାଖ୍ୟା କରି ନାଇଁ ହୁଏ। ତା ଦ୍ୱାରା ମନୁଷ୍ୟର ଶରୀର ଇ ହିସାବରେ ସୁସ୍ଥ ରହି ଯାସି, ତାକେ ନା ଡକ୍ଟର ଟେନସନ ଥିସି, ନା ମେଡିକାଲ ଟେନସନ ଥିସି, ନା ଖରା ତାକେ ଲାଗସି, ନା ବର୍ଷା ତାକେ ଲାଗସି, ନା ଶୀତ ଲାଗସି। ସେ ମନୁଷ୍ୟ ହେସି ସୁପର ହ୍ୟୁମାନ। ଆଚ୍ଛା। So each and every individual is a superhuman if you are doing yoga. ସେଟା ମୁଇଁ ଜାନବାର ଲାଗି ଆମେ ଚାହିଁମୁ କି ଆପଣ କେତେ ବର୍ଷ ବୟସନୁ ଆପଣ ଇନ୍ସପାୟାର ହେଇଥିଲେ ଯୋଗ ପ୍ରତି, ଆଉ କେତେ ବର୍ଷ ବୟସ ତକ ଆପଣ ପହଞ୍ଚିକିରି ଆପଣ ନିଜେ ଶିକ୍ଷାଦାନ କଲେ? ଦେଖୁନ୍, ଯଦି କହେବାର କେ ଗଲେ ତ it's been 13 years of experience, ମାନେ ମୋର ଟୋଟାଲ 13 ବର୍ଷର ଏକ୍ସପିରିଏନ୍ସ ହେଇଗଲାନ ଯୋଗାସନ କ୍ଷେତ୍ରରେ, ଯେନ୍ଥିରେ କି ମୁଇଁ ଆଥଲିଟ ଭାବରେ ବି ଥିଲି, ଯୋଗାସନ ଆଥଲିଟ। ମୁଇଁ ନିଜେ ସମ୍ବଲପୁର ଡିଷ୍ଟ୍ରିକ୍ଟ କେ ଷ୍ଟେଟ ରେ ରିପ୍ରେଜେଣ୍ଟ କରୁଥିଲି, ଓଡ଼ିଶା ଷ୍ଟେଟ କେ ନ୍ୟାସନାଲ ରେ ରିପ୍ରେଜେଣ୍ଟ କରୁଥିଲି, ଇଣ୍ଡିଆ କେ ଆଉଟ ଅଫ କଣ୍ଟ୍ରି ରିପ୍ରେଜେଣ୍ଟ କରୁଥିଲି। ଆଉ ବହୁତ ଜାଗାରେ ସମ୍ବଲପୁରର ନାଁ ତ ଆମେ ରଖିଛୁ, ଆମେ କହିପାରସୁଁ। ତ ଶିକ୍ଷା ଷ୍ଟାର୍ଟ ଏନ୍ତା ହେଲା କି ମୋର ଗୁରୁ ଥିଲେ ଶ୍ରୀ ଚିତ୍ତରଞ୍ଜନ ପଣ୍ଡା ସାର୍। କାଇଁସିର ହାଇସ୍କୁଲରେ ସେ ପିଟି ଟିଚର ଭାବରେ କାର୍ଯ୍ୟରତ ଥିଲେ। ସେ ଟାଇମରେ ଗୋଟେ ସିନ୍ ଟେ ହେଇଥିଲା, ମାନେ ମୁଇଁ ଯେତେବେଳେ ଯୋଗକେ ଇନଭଲଭ ହେଲି କି ଲାଇକ ମୋର ଟିକେ ସାଙ୍ଗ ମାନେ କମ ସ୍କୁଲ ଟାଇମରେ, ତ ମୁଇଁ ଦେଖିଲି କି ପିଲାମାନେ ଷ୍ଟେଜରେ କିଛି ନା କିଛି କରୁଛନ୍। ମତେ ଲାଗଲା କି ମୁଇଁ ବି ଜିନିଷଟା କରିପାରମି। ମୁଇଁ ଗଲି, ସାର୍ଙ୍କୁ ରିକ୍ୱେଷ୍ଟ କଲି କି ସାର୍, ମତେ ଶିଖବାର ଅଛେ। ସାର୍ ଏକ୍ସାଇଟେଡ, ମାନେ ତୁଇ ଶିଖବୁ? ଓକେ, ମୁଇଁ କହିଲି ହଁ ସାର୍, ମୁଇଁ ଶିଖମି। ଦେନ୍ ସାର୍ କହିଲେ କି ଠିକ ଅଛେ। ତ ଆମର ପାଖେ କାଣା କି ଗଭର୍ଣ୍ଣମେଣ୍ଟ ସ୍କୁଲ ଥିଲା, ଯେତେ ବି ଫଣ୍ଡିଂ ହଉଥିଲା ସେମାନେ ୟୁଟିଲାଇଜ କରୁଥିଲେ। ମ୍ୟାଟ୍ ଥିଲା, ମ୍ୟାଟ୍ ରେ ବହୁତ ସାରା ପିଲା ଥିଲେ, ସୋ ଜାଗା ନାଇଁ ହଉତେ। ସାର୍ ଫିର ଅଲଗା ବସ୍ତାଟେ ଦେଲେ ଆଉ ମତେ କହିଲେ ତୁଇ ଇନୁ କର। ଟିକେ ଫେରି ସାଙ୍ଗ ମାନଙ୍କର ସାଙ୍ଗେ ଟିକେ ତ୍ରୁଟି ହେଇଗଲା କି ଇ କରବା ବେଲେ ଆମେ ନାଇଁ କରୁ। କିନ୍ତୁ ସାର୍ କହିଲେ ଯେହେତୁ ସେ କର୍ମି ବୋଲୁଛେ, ଆମେ ସମସ୍ତଙ୍କୁ ସମାନ ଭାବରେ ଦେଖସି, ସେ ଟିକେ ଅଲଗା ଆଡେ କରୁ, ତୁମେ ଟିକେ ଅଲଗା ଆଡେ କର। ଆଉ ଆଜି ଦେଖବାର୍ କେ ଗଲେ ସେଇ ସବୁ ଗୋଷ୍ଠୀ ଭିତରୁ ମୁଇଁ ହିଁ ଯୋଗାସନରେ ଆଗରେ ଅଛେ। ମୁଇଁ ତାଙ୍କୁ କହି ତ ନାଇଁ ପାରେ କି ମୁଇଁ ଡିଫିଟ୍ କରଲି, କିନ୍ତୁ ମୁଇଁ ମୋର ଟ୍ୟାଲେଣ୍ଟ କେ ଏନହାନ୍ସ କରବାର ଲାଗି ବହୁତ ମେହନତ କରଲି। ଆଉ ଏ ସବୁ କିଛି ଆଜି ଯାହା ବି ଦେଖୁଛ, ସବୁ କିଛି ଯଦି ଅଛେ, ଶ୍ରୀ ଚିତ୍ତରଞ୍ଜନ ପଣ୍ଡାଙ୍କର ଲାଗି, ତାଙ୍କର ଆଶୀର୍ବାଦ ବିନା କିଛି ନାଇଁ ସେ। ଆଚ୍ଛା। ଆଉ ଯଦି ଏକ୍ସପିରିଏନ୍ସ ଇନ the sense, ଆମେ ତ ଗୁଟେ ସ୍କୁଲରୁ ବାହାରଲୁ, ଗୁଟେ ବ୍ଲକ କମ୍ପିଟିସନକେ ଗଲୁ, ଗୁଟେ ଡିଷ୍ଟ୍ରିକ୍ଟକେ ଗଲୁ, ଗୁଟେ ଷ୍ଟେଟକେ ଗଲୁ। ତ ଏଇ ଡିଫରେଣ୍ଟ ଡିଫରେଣ୍ଟ ଫେଜେସରେ ମତେ ଡିଫରେଣ୍ଟ ଡିଫରେଣ୍ଟ ପାର୍ଟିସିପେଣ୍ଟସ ଏଣ୍ଡ ଓପୋନେଣ୍ଟ ମିଲଲେ। କାହାର ପାଖେ ମୋରନୁ ବେଶୀ ପ୍ରତିଭା ଥାଏ, ତ କାହାର ପାଖେ ମୋରନୁ କମ। ମତେ ଲାଗେ କି ମୁଇଁ ତାରନୁ ହାରି ଯିମି କାଏଁ। କିନ୍ତୁ ଶ୍ରୀ ପଣ୍ଡା ସବୁବେଲେ ଏନ୍ତା ହିସାବରେ ଆମକୁ ମୋଟିଭେଟ କରିଥିଲେ କି ହାରବାର ତ ଆମେ ନାଇଁ ଶିଖି। ଯଦି ବି ହାରିଗଲୁ, ଆମେ କରିକି ଦେଖାମୁ। ତ ଇ ଯେନ୍ ଆମର ମନସା ରହିଥିଲା, ଇଟା ଆମକୁ ଆଗକେ ନେଇକିରି ଗଲା। ଆଉ ଇ ହିସାବରେ ଆଜି ମୁଇଁ ନିଜେ କୋଚ୍ ହିସାବରେ ପିଲାଙ୍କୁ ନ୍ୟାସନାଲ ଲେଭେଲକେ ନେଇକି ଯାଏସି। ସୋ ବହୁତ ବହୁତ ଧନ୍ୟବାଦ ଦେମି ମୋର ସାରଙ୍କୁ, ଶ୍ରୀ ଚିତ୍ତରଞ୍ଜନ ପଣ୍ଡା ସାରଙ୍କୁ। ଆମେ ଶୁଣବାର୍ ଲାଗି ପାଇଛୁ କି ପ୍ରୀତମ, ଆପଣ ଯେତେବେଳେ, ଏବେ ତକ୍ ପାଖାପାଖି 50,000 ଜଣକୁ ଟ୍ରେନିଂ ଦେଇ ସାରିଲେନ ଆଉ ଅଲରେଡି ଆଗକେ ବି ଦେଉଛନ୍। ହଁ। ବୋଇଲେ ଇତାର ପ୍ରତି ଆପଣଙ୍କର କାଣା ମତ ରହେବା? ଦେଖୁନ୍, ଇଟା ସତ କଥା ହେ କି ମୁଇଁ 50,000 ପ୍ଲସ୍ ପିପଲଙ୍କୁ ଟ୍ରେନ୍ କରି ସାରିଲିନ। କାଏଁ କରି କି ବିଭିନ୍ନ ମଚାନ ମତେ ମିଲସି, କେନ୍ ମଚାନରେ 10,000 ଲୋକ, କେନ୍ ମଚାନରେ 5,000 ଲୋକ, କେନ୍ଥିରେ 25,000 ଲୋକ ବି ଥିସନ୍ ଏଟ୍ ଏ ଟାଇମ୍। ଆଉ ମୁଇଁ ନିଜେ ଦେଖସି କି ମୁଇଁ ଯେନୁ ବି କ୍ଲାସ ନେସି, ସବୁ ପ୍ରତିଯୋଗୀ ପୁରା ତାଙ୍କର ଫୁଲ କନସେନ୍ଟ୍ରେସନ ଏଣ୍ଡ ମାଇଣ୍ଡ ସେଟ୍ ସାଙ୍ଗରେ କ୍ଲାସକେ କରବାର ଲାଗି ଚାହେସନ୍। ଆଉ ସେଥିର୍ ଲାଗି ମତେ ବି ଏଟାକେ ବୁଝବାର କେ ଚାହେସି କି ସେମାନେ କାଏଁଥିର୍ ଲାଗି ଆସିଛନ୍। ସେମାନେ ଯଦି ଯୋଗାସନ ଶିଖବାର ଲାଗି ଆସିଛନ୍, ମୁଇଁ ତାଙ୍କୁ ଯୋଗାସନ ଶିକ୍ଷା ଦେମି। ଯଦି ନାଇଁ ଶିଖି ପାରୁଛନ୍, କେନ୍ତା କରି ଶିଖବେ, ସେଟା ମୁଇଁ ଶିଖାମି। ଏଜ୍ ଏ କୋଚ୍ ସେଟା ହେଲା ମୋର କାମ। ଆଉ ଏଥିର୍ ଲାଗି ଲୋକ ବଢି ବଢି ଚାଲିଛନ୍, ମୁଇଁ ବି ଶିଖେ ଶିଖେ ଚାଲିଛେଁ। ଆଉ ମୁଇଁ ଚାହେଁସି କି ମୋର ଗୁରୁଦେବ ଯେନ୍ଟା ମତେ ଶିକ୍ଷା ଦେଇଛନ୍, ସେଟା ସମସ୍ତଙ୍କର ଭିତରେ ବାଣ୍ଟି ହଉ। କାଏଁ କରି କି ଏଥିରେ କିଛି ଲସ୍ ନାଇଁ ନ। ଯଦି ଯୋଗାସନ ଆପଣ କରବେ, ମୋର ବଡିରେ କିଛି ବେନିଫିଟ ନାଇଁ ହୁଏ। ଏଟା ହେଲା ଆପଣଙ୍କର ଲାଗି। ଆମେ ଆହୁରି ଜାଣବାର ଲାଗି ଚାହେମୁ, ଆପଣଙ୍କର ଯେତେବେଳେ ଯୋଗ ପ୍ରତି ଆଗ୍ରହ ବଢଲା, ସେତେବେଳେ ଆମେ ଦେଖସୁ ଯେ ସାଧାରଣ ପରିବାରରେ ସେଟାକେ ସପୋର୍ଟ ନାଇଁ କରନ୍ କିଛି ଜିନିଷ, ଯେନ୍ଟା କି ଆମେ ଚାହେଁସୁ, କିନ୍ତୁ ଆପଣଙ୍କର ଫ୍ୟାମିଲିରେ ୟୋଗା ପ୍ରତି କାଣା ମତ ରହିଥିଲା, ସେ ଜିନିଷଟା ଟିକେ କହିବେ। ଦେଖୁନ୍, ଏଟା ଗୋଟେ ବହୁତ ବଢିଆ କ୍ୱେଶ୍ଚନ ହେ, thank you. ମୋର ମା ଶ୍ରୀମତୀ ସୌଦାମିନୀ ବାରିକ, ସେ ଗୋଟେ ବହୁତ ବଡ ଏନ୍ଥୁଜିଆଜିଷ୍ଟ ଆନ୍। ସେ ତାଙ୍କର ପିଲା ଟାଇମରେ ବହୁତ କିଛି ଏକ୍ସଟ୍ରା କରିକୁଲାର ଆକ୍ଟିଭିଟିଜରେ ପାର୍ଟିସିପେଟ କରିଥିଲେ, ବହୁତ କିଛି ମତେ ଶିଖେଇଛନ୍। କିନ୍ତୁ ଯେନ୍ତା କି ଜାନିଛୁଁ କି ଆମ୍ ଗଛେ ଜାମ୍ ନାଇଁ ଫଲେ, ତ ସେନ୍ତା ମୋର ଭିତରେ ସେ ଟ୍ୟାଲେଣ୍ଟ ନାଇଁ ଥାଇକରି ଇ ଟ୍ୟାଲେଣ୍ଟ ଥିଲା। ଆଉ ଯେହେତୁ ମୋର ମା ବି ଗୋଟେ ଏକ୍ସପିରିଏନ୍ସ ଟ୍ୟାଲେଣ୍ଟେଡ ପର୍ସନ ଆନ୍, ସେ ବି ଚିହ୍ନି ପାରିଲେ କି ମୋର ଭିତରେ କାଣା ଅଛେ। ଆଉ ସବୁ ଜାଗାରେ, ସବୁ ଷ୍ଟେଜରେ ଏନ୍ତା କେନ୍ସି କମ୍ପିଟିସନ ନାଇଁ ଥିବା ଯେନୁ କି ମତେ ମୋଟିଭେଟ ନାଇଁ କରିଥିବେ। ଏନ୍ତା କେନ୍ସି ଦିନ ନାଇଁ ଥିବା ଯେନୁ କି ସାଙ୍ଗେ ନାଇଁ ଥିବେ। ମୁଇଁ ହାରିଗଲେ ବି ଠିକ ଅଛେ ବେଟା, ନେକ୍ସଟ ଟାଇମ। ଆଚ୍ଛା। ଆଉ ଜିତି କରି ଆସମି, ଇଟା କାଣା? ଆଉ ଟିକେ ଭଲ ହେଇପାରିଥିତା। ଏତକି ନ? ଏନ୍ତା। ସୋ, ଇ ଜିନିଷ, ମୋର ପରିବାରର ବହୁତ ସହମତି ରହିଛେ, ଆଉ ମୁଇଁ ଚାହେଁସି କି ଏନ୍ତା ରହିବାର କଥା। ସବୁ ପରିବାରରେ ଯଦି ନିଜର ଛୁଆ ପ୍ରତି ସପୋର୍ଟ ନାଇଁ ରହିବା, ତ ଆଉ କିଏ କରବା? ଠିକ ତ କହିଲେ। ଏଇଟା ଗୋଟେ ଗୁଡ ଫ୍ୟାମିଲି ବଣ୍ଡିଙ୍ଗ ପ୍ରଦର୍ଶନ କରସି। ଆଉ ବାପା ତ ସବୁବେଲେ ସପୋର୍ଟରେ ଅଛନ୍। ଗୋଟେ ଜିନିଷ ପଚରାମି, ପ୍ରୀତମ, ଯେତେବେଳେ ଆପଣ ୟୋଗା ଷ୍ଟାର୍ଟ କରିଥିଲେ, ଫାଇନାନ୍ସିଆଲି ସପୋର୍ଟ ୟା ଫିର କିଛି ବି ସଂସ୍ଥାନୁ ପଇସା ମିଲବାର କଥା ୟା ଫିର କିଛି ବି ମାନେ ହେଲ୍ପ ମିଲିଥିଲା କି ଯେନ୍ଟା କି ଆପଣକେ ଆଗକେ ବଢାବାର ଲାଗି ପ୍ରଚେଷ୍ଟା ଦେଲା, ସାହସ ଦେଲା? ଦେଖୁନ୍, ସତ କଥା କହେମି ବେଲେ ଆଜି ପର୍ଯ୍ୟନ୍ତ ବି ଆମକୁ କେହି ହେଲ୍ପ କରବାର ଲାଗି ଫଣ୍ଡିଙ୍ଗ ଏବେ ତକ ବି ନୁହେଁ ଦିଅନ୍। ଯେନ୍ଟା ଆମେ ନିଜେ ଇନକମ କରସୁଁ, ମୁଇଁ ବହୁତ ସାରା ସରକାରୀ ଜାଗାରେ ଅନୁଷ୍ଠାନରେ ବି ଯୋଗ ଶିକ୍ଷକ ଭାବରେ କାର୍ଯ୍ୟରତ ଅଛେଁ, ପ୍ରାଇଭେଟରେ ବି ଅଛେଁ, ଆଉ ନିଜେ ବି ମୋର ଫ୍ରିଲାନ୍ସିଂ ଅଛେ। ତ ଆଉ ଗୋଟେ କଥା କହେମି ତାର ପୂର୍ବରୁ କି ଦୀର୍ଘ 5 ବର୍ଷ ଧରିକି ପାଖାପାଖି 120 ପିଲା ନ୍ୟାସନାଲ ଲେଭେଲ ଯୋଗାସନା ଚାମ୍ପିଅନସିପରେ ଆପିୟର କଲେ। କିନ୍ତୁ ଦୀର୍ଘ 5 ବର୍ଷ ମୁଇଁ ତାଙ୍କରନୁ ଗୋଟେ ଟଙ୍କାର ବି ଫିଜ୍ ନାଇଁ ନେଇ। ଇଭେନ ସେନୁ ଏନ୍ତା ବି ପିଲା ଥିଲେ ଯେନ୍ ମାନେ କି 500, 1000 ଟଙ୍କା ବିୟର କରବାର ଲାଗି ତାଙ୍କର ଲାଗି ବହୁତ ବଡ ଜିନିଷ ହେ। କିନ୍ତୁ ସେ ଜାଗାରେ ମୁଇଁ ମୋର ଛୁଆ ଭାବିକି, ମୁଇଁ ସେ ସବୁ କିଛି ନା ଦେଖିକି ମୁଇଁ ନିଜର ହାତୁ ଯେତେ କୋଅପରେସନ ହେଲା, ଯେତେ ଲାଗବା, ଯେତେ ମୁଇଁ କରିପାରମି, ଯଥାଶକ୍ତି ମୁଇଁ କରିଛେଁ। ଆଉ ଫଣ୍ଡିଙ୍ଗ ବେଲେ ଏଛିନ୍ ତକ୍ ତ ଏନ୍ତା ସପୋର୍ଟ ଲାଗି କି ଯୋଗାସନର ପ୍ରଭାବ ବଢୁ, ଏନ୍ତା କିନ୍ସି ନୁହେଁ ଆସେ, କିନ୍ତୁ ଆମେ ଆଶାରେ ଅଛୁଁ। ଯଦି ଆସଲେ ଆମେ ଲୋକଙ୍କୁ ସୁସ୍ଥ କେନ୍ତା କରି ରଖି ପାରମୁ ବିଫୋର ଡକ୍ଟର। ଆଉ ଗୋଟେ ଜିନିଷ ଜାଣବାର ଲାଗି ଚାହିଁମି ପ୍ରୀତମ, ଆପଣ ଏତେ ସୁନ୍ଦର ୟୋଗା ଯେନ୍ ପ୍ରାଣାୟାମ ହେଲା, ୟୋଗା ହେଲା, କିଛି ଟିପ୍ସ ଦେଇ ପାରବେ ଆପଣ ଦର୍ଶକ ମାନକେ? ଯୋଗାସନର ପ୍ରକାର ଭେଦ ବହୁତ ରହିଛେ, କିନ୍ତୁ ଯଦି ଆମେ ଦୈନନ୍ଦିନ ଜୀବନ ଉପରେ ଦେଖମା, ତ ଆସନ ଆଉ ପ୍ରାଣାୟାମ, ମୁଦ୍ରା ଏବଂ ବନ୍ଧ, ଇଟା ବହୁତ ହି ବେଶୀ ମାତ୍ରାରେ କରାଯାଏସି, ଆଉ ଇତାର ଦ୍ୱାରା ହିଁ ବେସିକାଲି ଆପଣ ଶରୀରକେ ସୁସ୍ଥ ରଖି ପାରବେ। ତ ଯେନ୍ତା କି ଆସନ, ଆସନ ଗୁଟେ କାଣା ଏ, ଗୁଟେ ପ୍ରକ୍ରିୟା ଏ, ଯେନ୍ଥିରେ କି ଆପଣଙ୍କର ଶରୀରର ମାଂସପେଶୀ ୱିଥ ବ୍ଲଡ ଭେସଲ୍ସ ଆକ୍ଟିଭ ହେସି, ଯେନ୍ଟା କି ଆମେ ଶିରା ପ୍ରଶିରା କହୁଛୁଁ। ବଡିର ସବୁ ପାର୍ଟ କେ ନ୍ୟୁଟ୍ରିସନ ପହଞ୍ଚିବାର ଲାଗି ଗୁଟେ ହିଁ ରାସ୍ତା ଅଛି, ସେଟା ହେଲା ଶିରା ପ୍ରଶିରା। ସେନୁ ହିଁ ବ୍ଲଡ ଫ୍ଲୋ ହେସି, ସେନୁ ହିଁ ପରଫେକ୍ଟ ଆମାଉଣ୍ଟ ଅଫ ନ୍ୟୁଟ୍ରିସନ ପହଞ୍ଚିସି। ସେ ଜାଗା ମାନକେ ପେନ୍ କେତେବେଲେ ଷ୍ଟାର୍ଟ ହେସି? ଯେତେବେଲେ ତାକେ ତାର ଖାନା ନାଇଁ ମିଲବା, ତାର ନ୍ୟୁଟ୍ରିସନ ନାଇଁ ମିଲବା, ଯେନ୍ଟା କି ବ୍ଲଡ ରେ ଯିବା। ତ ଯୋଗାସନ କାଣା କରସି? ଶରୀର କେ ଡିଫରେଣ୍ଟ ଡିଫରେଣ୍ଟ ପୋଜେସ ରେ ହୋଲ୍ଡ କରାସି, ଯାହାକେ କି ଆମେ ଆସନ କହୁଛୁ। ତାର ଦ୍ୱାରା କାଣା ହେସି? Accurate amount of blood body stretch ହେଇକି ସେ ଜାଗାରେ ପହଞ୍ଚିସି, ଯାହାର ଦ୍ୱାରା ମନୁଷ୍ୟର ମାଂସପେଶୀ ଏବଂ ଅସ୍ଥି କଙ୍କାଳ ସୁସ୍ଥ ଅବସ୍ଥାରେ ରହେସି। 2 ନମ୍ବର, ଆମେ ଖାଲି ଗୁଟେ ଶରୀର କେ ବାହାରୁ ଗାଧିକି ଫିଟ୍ ବଡି ବନେଇକି ସଫା ରଖିକି ଦେଖିଦେଲେ ନାଇଁ ହୁଏ। ବଡି ସେତେବେଲେ କାମ କରବା ଯେତେବେଲେ ଇଣ୍ଟରନାଲ ଅର୍ଗାନ୍ସ କାମ କରବା। ସୋ ଇଣ୍ଟରନାଲ ଅର୍ଗାନ୍ସ କାଣା ଆମେ ତାକେ ବାହାର କରିକି ଧୁଇକି ପୁଛିକି ସଫା କରିକି ରଖି ପାରମା? ନାଇଁ ରଖି ପାରୁ। So for that reason we need to do breathing technique exercises, ଯାହାର ଦ୍ୱାରା ଆମେ ନିଜେ ନିଜକୁ ସୁସ୍ଥ ରଖି ପାରମା। ମାନେ ବାୟୁର ବେଗ କେ ଆଦାନ ପ୍ରଦାନ ଇ ହିସାବ ରେ ହେବା, ସେଟା ଏୟାର ପ୍ରେସର ଲେ କାଁ ହେସି? ଫ୍ଲୋ, ପମ୍ପିଂ କରବା। ଯେନ୍ତା ପାନି ଥିବା, ଆମେ ଇଞ୍ଜେକ୍ସନ ମାରସୁଁ, ଏୟାର ପ୍ରେସର ରେ ଇଞ୍ଜେକ୍ସନ ଆଗକେ ପଲେଇ ଯାଏସି। ଠିକ ବ୍ଲଡ ଭେସେଲ ସେ we ରେ ଆମାଉଣ୍ଟ ରେ ସର୍କୁଲେଟ ହେବା, ଯାହାର ଦ୍ୱାରା କି ଶରୀର ସୁସ୍ଥ ରହିବାର ଲାଗି, ମାନେ ତାକେ ଗୁଟେ ନେକ୍ସଟ ଲେଭେଲ ଟେ ମିଲିଯିବା। ତାରପରେ ରହିଲା ମୁଦ୍ରା। ଆଚ୍ଛା, ଖାଲି ଶରୀର ଶାନ୍ତ ରହିଲେ ନାଇଁ ହୁଏ। Mind is the first thing. ଯେନ୍ତା କି ଆମେ ପଢା ଆଉ ସ୍ପୋର୍ଟସ କେ ଦେଖମା ହେଲେ ପଢା ହେଲା ଆମର ପ୍ରାଇମେରୀ, ସ୍ପୋର୍ଟସ ହେଲା secondary. In human physique, mind is primary and the body is secondary. ଜବ ତକ ଆପଣ ଡିସାଇଡ ନାଇଁ କରୁଛନ୍ କି ମତେ ଇ ଜିନିଷ କରବାର ଅଛେ, ଆପଣ ନାଇଁ କରିପାରନ୍। ବଟ୍ ଯଦି ସେ ଲେଭେଲ ଅଫ କନସ୍ପିରେସି ଆପଣଙ୍କର ପାଖେ ଅଛେ କି ଆପଣ ଡିସାଇଡ କରୁଛନ୍ କି ଆପଣ ଜିନିଷ କରବେ ତ କରବେ, ଦେନ୍ ଆପଣ କରିପାରୁଛନ୍। ସୋ ମୋର କହିବାର ମାନେ ସମଥିଙ୍ଗ is there, brain ରେ କିଛି ଗୁଟେ ଅଛେ ଯାହାର ଦ୍ୱାରା କି ଇ ଜିନିଷଟା ହେଇ ପାରୁଛେ। ଆମେ ତାକେ ଦେଖି ନାଇଁ ପାରବାର, କିନ୍ତୁ ଆମର ଦ୍ୱାରା ସେ ଜିନିଷଟା ସବୁ ସମ୍ଭବ ହେ। ମନୁଷ୍ୟର ଶରୀରର ଗୁଟେ ବ୍ରେନ ଗୁଟେ ଏନ୍ତା ଅଙ୍ଗ ହେ, ଯେନ୍ଟା କି ଆମେ ଟ୍ରାନ୍ସପ୍ଲାଣ୍ଟ କରି ନାଇଁ ପାରୁ। ଦେଖୁନ୍, କିଡନୀ କରି ପାରମା, ଲଙ୍ଗସ କରି ପାରମା, ହାର୍ଟ କରି ପାରମା, କାଣା ବ୍ରେନ କେ ଚେଞ୍ଜ କରି ପାରମା? ନାଇଁ କରି ପାରୁ। ସୋ ବ୍ରେନ ଗୁଟେ ଏନ୍ତା ଫଙ୍କସନ ହେ, ତ ତାକେ ତାର we ରେ ଟ୍ରିଟ କରାଯିବା। ଗୁଟେ ମନୁଷ୍ୟ କାଣା ହେବାର କଥା, ସେ ଉପରେ ବୁଝାଯିବା। ତାର ଲାଗି ଆମେ ମୁଦ୍ରା ପ୍ରଚେଷ୍ଟା କରସୁଁ, ଯେନ୍ଟା କି ଆମର ଫିଙ୍ଗର ଟିପ୍ସ ମାଧ୍ୟମରେ ହେସି। ଏବେ ତ ମୁଇଁ ରଖିଛେଁ ଜ୍ଞାନ ମୁଦ୍ରା। This is ଜ୍ଞାନ ମୁଦ୍ରା, the index finger tip and the thumb pick will together. ଏତାର ଦ୍ୱାରା କାଣା ହେସି, ଏଟା ଛାତ୍ରଛାତ୍ରୀ ମାନଙ୍କର ଲାଗି ବହୁତ ବଢିଆ ହେ। ଯେତେବେଲେ ସେମାନେ ଇ ମୁଦ୍ରାରେ ଧ୍ୟାନ କରବାର ଲାଗି ଟ୍ରାଏ କରସନ୍, ତାଙ୍କର ମାନେ ଜିଜ୍ଞାସା ବଢି ଯାଏସି, ତାର ବାହାରେ ସ୍ମରଣ ଶକ୍ତି ଆଉ ଡେଭଲପ ହେଇଯାଏସି। ଯେନ୍ତା କି ଯଦି ମୁଇଁ ଏକ୍ସାମ୍ପଲ ଦେମି, ଆମେ ଗୁଟେ ପିଲାକେ ନେମା ଫୁଟବଲ ଖେଲୁଛେ, ଗୁଟେ ପିଲାକେ ନେମା ୟୋଗା ବି କରୁଛେ, ଫୁଟବଲ ବି ଖେଲୁଛେ, ଗୁଟେ ପିଲାକେ ନେମା ବ୍ୟାଡମିଣ୍ଟନ ଖେଲୁଛେ, ଆଉ ଗୁଟେ ପିଲାକେ ନେମା ୟୋଗା ବି କରୁଛେ ପ୍ଲସ ବ୍ୟାଡମିଣ୍ଟନ ଖେଲୁଛେ। ଲାଷ୍ଟ ଗୁଟେ ପିଲାକେ ନେମା ଯେ 5 ଘଣ୍ଟା ବହି ପଢୁଛେ ଓନଲି, ଆଉ ଗୁଟେ ପିଲାକେ ନେମା ଯେ ୟୋଗା କରୁଛେ ପ୍ଲସ 3 ଘଣ୍ଟା ବହି ପଢୁଛେ। କିଛି ଡିଫରେନ୍ସ ଦିଶୁଛେ? ଦିଶବା, ଡିଫରେନ୍ସ ଟା ଇନୁ ଦିଶବା, ଯେନ୍ତା କି ଯଦି ଗୁଟେ ନର୍ମାଲ ଫୁଟବଲ ବୟ ଫୁଟବଲ ଖେଲବା, ତାର ଷ୍ଟାମିନା ଆଉ ୟୋଗିକ ବୟର ଷ୍ଟାମିନାରେ ଡିଫରେନ୍ସ ଥିବା। ସେ ଯଦି 3 ଘଣ୍ଟା ଦୌଡ଼ିଲେ ଥକି ଯିବା, ଇ 6 ଘଣ୍ଟା ଦୌଡ଼ିଲେ ଥକବା। 2 ନମ୍ବର ଜିନିଷ, ଯଦି ଗୁଟେ ପିଲା ବ୍ୟାଡମିଣ୍ଟନ ଖେଲୁଛେ ନର୍ମାଲ, ତାର ଶୋଲ୍ଡରରେ ଯେନ୍ ଫ୍ଲେକ୍ସିବିଲିଟି ଆସବା, ତାର ନୁ କେତେ ଗୁଣା ଅଧିକ ୟୋଗିକ ପ୍ଲେୟରର ଶୋଲ୍ଡରରେ ଫ୍ଲେକ୍ସିବିଲିଟି ଆସବା, କାହିଁକି କି ସେ ପ୍ରାକ୍ଟିସ କରୁଛେ। ନେକ୍ସଟ, ଗୁଟେ ଷ୍ଟୁଡେଣ୍ଟ ଯଦି ଯୋଗାସନ କଲା ପରେ ପାଠ ପଢୁଛେ, ଆଉ ଗୁଟେ ଷ୍ଟୁଡେଣ୍ଟ ସୋଚ, ହୁଏତ ସେ ତାର ଷ୍ଟଡି ଡ୍ୟୁରେସନ ଭିତରେ କେନ୍ସି ନା କେନ୍ସିନୁ ଫୋକସ ହଟେଇ ଦେବା, ଯେନ୍ଟା କି ହେସି, ମାନେ 2 ମିନିଟ 3 ମିନିଟ ପରେ ଅଲଗାଟା ଦିମାଗରେ ଆଏସି। କିନ୍ତୁ ଗୁଟେ ୟୋଗିକ ସେ ଗୁଟେ ୱେରେ ଯିବା, ଗୁଟେ ପ୍ରୋସିଜିଓରରେ ଯିବା, ଆଉ ତାର ପରେ ସେ ତାର ମାନେ ତାର ପିକ୍ ପଏଣ୍ଟ ତକ୍ ପହଞ୍ଚିବା ପୁରା। ମାନେ ତାର ଫୋକସ ବିଗଡ଼େ ନାଇଁ, ଗୁଟେ କନସିଷ୍ଟେନ୍ସିରେ ଯିବା। ତ ଇଟା ହେଲା difference between yoga and individuals without yoga. ଆଚ୍ଛା। ତ ଏତ୍କି କିଛି ରହିଛେ ଜିନିଷ। ଆଚ୍ଛା, ଆଉ ଗୁଟେ ଜିନିଷ ଆମେ ପଚରାବାର ଲାଗି ଚାହେମୁ କି ଯେତେବେଲେ ଆପଣ ଏବେକା ବହୁତ ଜେନେରେସନ ଆଗକେ ଗଲାନ, ଆଉ ବହୁତଟେ ଜେନଜି ପିପଲ ମାନେ ଅଛନ୍ ଯେନ୍ ମାନେ କି ୱିଦାଉଟ ୟୋଗା ସେମାନେ ବହୁତ କିଛି ଜିନିଷ କରୁଛନ୍, ଆଉ ଯାହା ଥିଲା କି ଆମର ଫାଷ୍ଟ ଫୁଡ ବଗେରା ହେଲା, ବେସିକାଲି ସବୁବେଲେ ଛଣା ଜିନିଷ ମାନେ ଖାଉଛନ୍, ଆଉ ସେଥିର୍ ଲାଗି ଆପଣ କାଣା ଟିପ୍ସ ଦେବେ ସେମାନକେ? That is not the right thing କି ସେମାନେ ଇ ସବୁ ଜିନିଷ ଖାଉଛନ୍। ମୁଇଁ ତ ଇତାର ସପକ୍ଷରେ ବିଲକୁଲ ବି ନାଇଁ ସେ। କାଁ କରି ବେଲେ ଆମେ ଜାନୁଛୁଁ କି ଇଟା ଆମକୁ ଖରାପ କରବା, ହେ କି ନାଇଁ? ଆଉ ଜଙ୍କ ଫୁଡ ତ ଆଜ ତକ୍ କେନ୍ସି ଜାଗାରେ ମେନସନ ନାଇଁ ହେଇ କି ଖାଅ। ହଁ। କେବେ କେନ୍ତା କିଏ ଖାଇ ଦଉଛନ୍, ଆମେ ସମସ୍ତଙ୍କୁ ମନା ବି କରି ନାଇଁ ପାରୁ। ଯଦି ନିଜର ପ୍ରତି ଦେଖମା ବେଲେ କାଣା ଇଟା ଆମକୁ ହାର୍ମ ନାଇଁ କରବା? ହଁ। କରୁଛେ। ବିଲକୁଲ। କରୁଛେ ନା? ତମେ ଏଛନେ ଆମେ ଗାଡ଼ିର ଏକ୍ସାମ୍ପଲ ନେଇଥିଲା, ଠିକ ଅଛେ, ତମର ଗାଡ଼ି ପେଟ୍ରୋଲରେ ଚାଲସି, ଚାଲ ମୁଇଁ ତାକେ ଡିଜେଲରେ ଚଲଉଛେ। ଖରାପ ହେବା କି ନାଇଁ ହେବା? ଠିକ ଅଛେ, ସେଟା ବି ଇନ୍ଧନ ହେ, ଇଟା ବି ଇନ୍ଧନ ହେ, ଇଟା ବି ଖାଇ ହେସି, ସେଟା ବି ଖାଇ ହେସି। କିନ୍ତୁ କେତେ ଦୂର ଗଲା ପରେ ଧୋକା ଦେଇଦବା। ସେତେବେଲେ କାଣା, ସେତେବେଲେ କାଣା? କଥା ହେଲା ସେଇଟା। ସୋ ଇତାର ଉପରେ ଆୱାରନେସ ତ ବହୁତ ଜରୁରୀ ହେ। ଆୱାରନେସ କେହି କରି ନାଇଁ ପାରନ୍ ଖାଇବାର ଥି, ନିଜେ ଇଣ୍ଡିଭିଜୁଆଲ କରି ପାରବା। So it depends upon you କି ତମେ କେନ୍ ୱେରେ ନିଜକୁ ଟ୍ରିଟ କରୁଛ। ଆଚ୍ଛା, ଆମେ ତ ବହୁତ କିଛି ଜିନିଷ ଜାଣବାର ଲାଗି ପାଇଲୁ। ଏଖେନକା ଆମେ ଜାଣବାର ଲାଗି ପାଇମୁ କି ଆପଣ ଯେନ୍ ଟ୍ରେନିଂ ଦେଉଛନ୍, ଆପଣ କେବେ ପୁରସ୍କୃତ ହେଇଛନ୍, କାହାର ଦ୍ୱାରା ସମ୍ମାନିତ ହେଇଛନ୍ କିଛି? ବହୁତ ଜାଗାରେ ପୁରସ୍କୃତ ହେଇଛେଁ। ଗୁରୁ ଶ୍ରୀ ଚିତ୍ତରଞ୍ଜନ ପଣ୍ଡାଙ୍କର ଆଶୀର୍ବାଦରେ, ମୋର ମାତା ପିତାଙ୍କର ଆଶୀର୍ବାଦରେ। 2023 ରାଜୀବ ଗାନ୍ଧୀ ପ୍ରତିଭା ପୁରସ୍କାର ପାଇଥିଲି। 2023 ରାଷ୍ଟ୍ରପତି ଭବନରେ ସମ୍ମାନିତ ହେଇଥିଲି। ଆଣ୍ଡ ତାର ବହୁତ କଣ୍ଟିନ୍ୟୁଅସ ଚାଲିଛେ ନା, ମାନେ ଯଦି କଣ୍ଟିନ୍ୟୁଅସ ଚାଲିଛେ, ଯଦି ଗଣମା ବେଲେ ବହୁତ ଟାଇମ ନେଇଯିବା। ଆଣ୍ଡ ଦେଖି ପାରୁଥିବେ ଟ୍ରଫିଜ ମାନେ ତ ଅଛେ, ମୋର ଦେନ 300, 400 ଟାଇମ୍ସ ମୁଇଁ ଫେଲିସିଟେଟ ହେଇଛେଁ ବହୁତ ବଡ଼ ବଡ଼ ସ୍ଥାନରେ। ସମ୍ବଲପୁରରେ ଯଦି ଦେଖମା, ସମ୍ବଲପୁରର ସବୁ ମଚାନ ଆମକୁ ସପୋର୍ଟ କରସି, ସବୁ ମଚାନରେ ଗୋଟେ ଯୋଗାସନ ପ୍ରତିଭାର ଶୋ ହଉଛେ ସବୁ ବର୍ଷ। ସମ୍ବଲପୁର ମହୋତ୍ସବ ହେଲା, ସମ୍ବଲପୁରୀ ଦିନ ହେଲା, କାଇଟ ଫେଷ୍ଟିଭାଲ ହେଲା, ସମସ୍ତେ ସପୋର୍ଟ କରି ଆସିଛନ୍। ଆଉ ଯଦି ବିଗେଷ୍ଟ ଆଚିଭମେଣ୍ଟ ଆଜି ତକ ଦେଖମା ବେଲେ ମୁଇଁ ଗୋଟେ ନ୍ୟାସନାଲ ଯୋଗାସନା ଗୋଲ୍ଡ ମେଡାଲିଷ୍ଟ ହେ। ଆଉ ସେଟାକେ ବି ମୁଇଁ ମୋର ବିଗେଷ୍ଟ ଆଚିଭମେଣ୍ଟ ନାଇଁ ଭାବେ, କିନ୍ତୁ ଯେତେବେଲେ ମୋର ଛୁଆ ମାନେ ଅଲିମ୍ପିକ୍ସରେ ଗୋଲ୍ଡ ଆନବେ, ମୁଇଁ ସେତେବେଲେ ଭାବମି କି କିଛି ଗୋଟେ ଆଚିଭମେଣ୍ଟ ମିଲଲା ମତେ। ଯାହା ହଉ ପ୍ରୀତମ, ଆପଣ ବହୁତ ହି ବଡ ସ୍ୱପ୍ନ ଦେଖୁଛନ୍ ଆଉ ସେଟା ଦେଖବାର ବି କଥା, କାଏଁ ଯେ କି ଆଜିକାଲିର ଜେନେରେସନକେ ୟୋଗାଟା ବହୁତ ଜରୁରୀ ହେ। ଆଉ ଇଟା ବି ମୁଇଁ କହବାର ଲାଗି ଚାହେମି କି ଆପଣଙ୍କର ଶୁଣବାର ଲାଗି ମିଲଲା, ଆପଣଙ୍କର ଜଣେ ଶିଷ୍ୟା ସେ ନ୍ୟାସନାଲ ଲେଭେଲରେ ୟୋଗାଶ୍ରୀ ସମ୍ମାନରେ ସମ୍ମାନିତ ହେଇଛନ୍। ହଁ। ତାଙ୍କର ବାବଦରେ ଟିକେ ଜାଣବାର ଲାଗି ଚାହେମୁ। ହଁ, ସୋ ଏବେ ଗତ କିଛି ଦିନ ପୂର୍ବରୁ କଟକ କଳିଙ୍ଗ ଜିମ୍ନାଜିୟମରେ Yoga Federation of India affiliated Odisha Yogasana Association Cuttack ତରଫରୁ ଗୋଟେ କମ୍ପିଟିସନ ଟେ ଆୟୋଜିତ ହେଇଥିଲା, ଯେନ୍ଥିରେ କି more than 300, 400 participants participate କରିଥିଲେ। ଆଉ ସମ୍ବଲପୁରର ମୋର ଛାତ୍ରୀ ମୌସୁମୀ କାଲସେ, ମୌସୁମୀ କାଲସେ ଦୀର୍ଘ କିଛି ବର୍ଷ ହେଲା ପ୍ରାକ୍ଟିସ କରୁଛେ ଆଉ ତାର ଇ କିଛି ଦିନ ଭିତରେ ଯୋଗାସନରେ ମହାରତ ହାସିଲ କରିଛେ। ଆଉ ମୁଇଁ ବି ତାର ଭିତରେ ସେ ପ୍ରତିଭାଟା ଦେଖି ପାରସି। ତ ସେ କମ୍ପିଟିସନରେ ସେ ସମସ୍ତଙ୍କୁ ହରାଲା ପରେ ମିସ୍ ଓଡ଼ିଶା ଯୋଗାଶ୍ରୀ ବନଲା ଆଉ ଫର the year 2026। ଆଉ ଇ ବର୍ଷ ଲାଗି ସେ ଓଡ଼ିଶାର ମିସ୍ ଯୋଗାଶ୍ରୀ ହେ। ତ ଇତାରନୁ ବଡ଼ ପ୍ରାଉଡର କଥା ସମ୍ବଲପୁର ଲାଗି ଆଉ କିଛି ନାଇଁ ହେବାର କଥା କି ସମ୍ବଲପୁରର ଛୁଆ ଯୋଗାସନରେ, ଯେନ୍ଟା କି ବୁଢା ମାନଙ୍କର ଭିତରେ ଦେଖାଯାଏସି। ବୁଢା ଆମେ ଇଥିର୍ ଲାଗି କହୁଛେ, ମୁଇଁ ଖରାପ ନାଇଁ ଭାବବେ ବୟସ୍କ ବ୍ୟକ୍ତି, ବୁଢା ଏଥିର୍ ଲାଗି କହୁଛେ କି ଛୁଆ ମାନେ ଏନ୍ତା ହିଁ କହେସନ୍ କି ମାନେ ବୁଢା ମାନେ କରସନ୍। କିନ୍ତୁ ଦେଖ ଆମର ୟୁଥ ମାନେ ସେଟାକେ କେନ୍ ୱେରେ କରୁଛନ୍। ତମେ ଜବ ତକ ୟୁଥକେ ନାଇଁ ଦେଖବ, ତମେ ସେ ଫ୍ୟାସନକେ ଆଡପ୍ଟ କରୁଛ। ୟୋଗା ସେ ମାନେ ବହୁତ ୱେରେ ଅଛେ ନା, ତମକୁ କାଣା ଦରକାର, ବହୁତ ସାରା ସବଜେକ୍ଟ ଅଛେ, କିନ୍ତୁ ଆମେ ସେଟା ପଢସୁଁ ଯେନ୍ଟା ଆମକୁ ଭଲ ଲାଗ୍ସି। ତ ଇତାର ବି ବହୁତ କିଛି ଅଛେ ଯେନ୍ଟା କି ତମକୁ ଜାନବାର ଅଛେ। ତମେ ସବୁବେଲେ ଓଲ୍ଡ ପର୍ସନ ମାନଙ୍କଟା ଦେଖସ, ଆଉ ଲାଗ୍ସି କି ୟାର ଇଟା କାଣା, ଇଟା ତ ବସିକି କରାହଉଛେ, ବୋରିଂ ହେ। ନାଇଁ ସେ, you come to the energetic people group. ମାନେ ତମେ ସେ ଗ୍ରୁପରେ ଅଛ, ତମେ ଇ ଗ୍ରୁପକେ ଆସ, ତମର କ୍ୟାଟେଗୋରୀକେ, then you will learn ନା କାଣା ହଉଛେ କାଣା ନାଇଁ। ଆଉ ମୌସୁମୀ କାଲସେ ସେ ଗ୍ରୁପର ଏବେ ତ ମୁଇଁ କହେମି କି ଟପରେ ଅଛେ। ଆଉ ମୁଇଁ କହେମି କି ସେ ନ୍ୟାସନାଲ ବି ଯିବା ଆଉ ସେନୁ ବି ଶାୟଦ ହି ତାକେ କିଏ ହରେଇ ପାରବା। ଆଚ୍ଛା, ଆମେ ଆସଲାନ। ଆଜି ଆମେ କାଣା ଆପଣଙ୍କର ଶିଷ୍ୟାକେ ଟିକେ ଡାକି ପାରମା, ତାଙ୍କରନୁ କିଛି ଦୁଇ ପଦ ଶୁଣି ପାରମା, ଆପଣ ବି ଥିବେ? Definitely, definitely. ତାକେ ଯଦି ଡାକମା, ମୁଇଁ ମୋରନୁ ବେଶୀ ଖୁସି କିଏ ହେବା? ମୋର୍ ନାଁ ମୌସୁମୀ କାଲସେ, ଆଉ ମୁଇଁ ନେତାଜୀ ସୁଭାଷ ଚନ୍ଦ୍ର ବୋଷର କଲେଜର ଛାତ୍ରୀ। ଆଉ ମୁଇଁ ଯେନ୍ କଟକରେ ମିସ୍ ଓଡ଼ିଶା ଯୋଗାଶ୍ରୀ ପଦଟା ଜିତିଛେଁ, ହେଟା ସବୁ ମୋର୍ ସାର୍ଙ୍କ ବଦୌଲତରେ ହେଇଛେ, ଯେନ୍ଟା କି ତାଙ୍କର୍ ନାଁ ହଉଛେ ପ୍ରୀତମ ପ୍ରତ୍ୟୁଷ ବାରିକ ସାର୍। ଆଉ ତାଙ୍କୁ ମୁଇଁ ବହୁତ ଧନ୍ୟବାଦ ଦେବାର୍ ଲାଗି ଚାହେମି। ହଁ, ମୁଇଁ ତ ବହୁତ ଷ୍ଟ୍ରଗଲ୍ସ କରୁଛେଁ। ଆଉ ମୋର୍ ଝିଅ ମୋର୍ ମାନେ ମେହନତର ଲାଗି ବୋଲି ଆଗକେ ଯାଇଛେ। ଆଉ ସାର୍ ବି, ମାନେ ପ୍ରୀତମ ସାର୍, ସେମାନେ ବହୁତ ସପୋର୍ଟ କରୁଛନ୍। ଯେନ୍କେ କମ୍ପିଟିସନ୍ ହେଲେ ବି ସବୁ ନେଇକି ଯାଉଛନ୍। ଯେତେବେଳେ ଜିତିଲେ ମୁଇଁ ଫୋନ୍ କଲି, ରାତି 9 ବଜିଥିଲା, "ଝିଅ, କେନ୍ତା ହେଲା ତୋର୍ ମାନେ ଏକ୍ଜାମ୍ ଯେନ୍ ଯୋଗା କରିଥିଲୁ?" ବୋଲି କହିଲି। ବେଲେ ମୁଇଁ କହିଲା କି ମା, ଆଉ ମୁଇଁ ଫାର୍ଷ୍ଟ ଗଲେ କି ମୁଇଁ କିଛି ନାଇଁ ପାଇ ଗୋ ମା ବୋଇଲା। ବେଲେ ମୁଇଁ କହିଲି କି ହଉ ଠିକ୍ ଅଛେ, ସବୁବେଲେ ତୁଇ ଆଉ ପାଉଥିବୁ କେଁ ବୋଲି କହିଲି। ତାପରେ ଫେର୍ ନେକ୍ସଟ ଟାଇମ୍ ମୁଇଁ ସତେ ବୋଇଲି, ବେଲେ ନାଇଁ ଗୋ ମା, ମୁଇଁ ତ ଯୋଗା କୁଇନ୍ ପୁରା ହେଇଛେଁ, ମୁଇଁ ଫାର୍ଷ୍ଟ ହେଇଛେଁ, ଫେର୍ ୱିନର୍ ହେଇଛେଁ, ଆରୁ ପୁରା ଯୋଗା କୁଇନ୍ ହେଇଛେଁ ବୋଇଲା। ବେଲେ ମୁଇଁ ପୁରା କାନ୍ଦି ପକାଲି ମୁଇଁ, ମୋର୍ ଝିଅ ମାନେ ଏତେ ଆଗକେ ଯାଇଛେ ବୋଲିକିନା। ଯେହେତୁ ମୋର୍ ତା ବାପା ନାଇଁନ, ବୋଇଲେ 2 ବରଷ ହଉଥିଲା ତା ବାପା ଚାଲିଗଲେ, ସେଦିନ ମୁଇଁ ଷ୍ଟ୍ରଗଲ୍ସ କରିକରି ମୁଇଁ ଆଜି ପଢ଼େଇଛେଁ, ଆଉ ଆଗକେ ନଉଛେଁ ମୋର୍ ଛୁଆମାନଙ୍କୁ ଭଲ୍ ମନିଷ ହେବେ ବୋଲିକିରି। ଆଉ ମା ସମଲେଇ ମା ଆଶୀର୍ବାଦରୁ ସେ ଆଗକେ ଯାଉ, ଭଲ୍ ମନୁଷ ହଉ, ଆଉ ନାଁ କମଉ। ଆଉ ପ୍ରୀତମ ସାର୍ର ନାଁ ବି, ପ୍ରୀତମ ସାର୍ ସେ ତାକେ ସବୁବେଲେ ସପୋର୍ଟ କରୁଛନ୍, ତାଙ୍କୁ ବି ବହୁତ ବହୁତ ଧନ୍ୟବାଦ। ଆପଣ ତ ସବୁ ଜିନିଷ ବାବଦେ କହି ସାରିଲେନ ଅଲରେଡି, ଫିର୍ ବି ଆମେ ଜାନବାର ଲାଗି ଚାହିଁମୁ କି ଆପଣଙ୍କର ଆଗକେ ଲକ୍ଷ୍ୟ କାଣା ରହବା ଯୋଗ ପ୍ରତି, ଆଉ ଆପଣ ଆଗର ଜେନେରେସନକେ ଯେନ୍ ମାନେ ଆସୁଛନ୍ କାଣା ଇନଷ୍ଟ୍ରକ୍ଟ ଦେବେ? ବହୁତ ବହୁତ ଧନ୍ୟବାଦ, ଆପଣ ମୋର ଲକ୍ଷ୍ୟ ବିଷୟରେ ପଚରାଲେ। ମତେ ଲାଗ୍ସି ମୋର ଟିକେ ୟୁନିକ୍ ଲକ୍ଷ୍ୟ ହେ କି ମତେ ଯୋଗାସନରେ ପ୍ରଫେସର ହେବାର ଅଛେ। ଯେନ୍ତା କି ଆମେ ଜାନିଛୁଁ ଡିଫରେଣ୍ଟ ଡିଫରେଣ୍ଟ ୟୁନିଭର୍ସିଟିଜରେ ସବୁ ପ୍ରକାର ସବଜେକ୍ଟ ଥିସି, ସେନୁ ଯୋଗା ବି ଗୁଟେ ଡିପାର୍ଟମେଣ୍ଟ ହେ, under the Ministry of AYUSH, Government of India। ମତେ ଯୋଗା ପ୍ରଫେସର ହେବାର ଅଛେ, ସେଥିରେ ବହୁତ ବଡ ପ୍ରଫେସର ହେବାର ଅଛେ। ଆଉ ଯେବେ ହେବା ସେଦିନ ରିଭିଲ ହେଇଯିବା ନା, ଏବେ ତ ଟୋଟାଲ ପଏଣ୍ଟଟା ନାଇଁ କହୁଁ। ଆଉ ଗୁଟେ ବି ମୋର ଏମ୍ ରହିଛେ କି ସମ୍ବଲପୁରରୁ ପ୍ରତିବର୍ଷ ପିଲା ଅଲିମ୍ପିକ୍ସକେ ପହଞ୍ଚୁନ୍। କାଁ କରି? ଅଲଗା ପିଲାଟେ ବି ଆସୁଛେ, ସେନକେ ପହଞ୍ଚୁଛେ, ସେଟା ଆମର ସମ୍ବଲପୁରର ପିଲା କାଁ କରି ନାଇଁ? ଆମର ପିଲାମାନଙ୍କର ଭିତରେ କାଣା ସେ ଜିନିଷ ନାଇଁ ନ? ତ ସେ ତାକୁ ସେ ଜିନିଷକେ ଦେବାର୍କେ ପଡବା, ଆଉ ମୁଇଁ ମୋର ଦ୍ୱାରା ଯେତେ ହେଇପାରବା ସେମାନଙ୍କୁ ସେଟା ଦେବାର୍ ଲାଗି ଟ୍ରାଏ କରମି। We don't care for money, we don't care for anything else. ଆମକୁ ବସ୍ ସପୋର୍ଟ ଦରକାର, ସହମତି ଦରକାର। ଛୁଆ ଆସୁନ୍, ଛୁଆ ଆସଲେ ତାଙ୍କୁ ଆଗକୁ ନେଇକରି ଯିମା। ପ୍ରତିବର୍ଷ ତିନିଟା ଚାରିଟା କମ୍ପିଟିସନ ଆମେ ଆଟେଣ୍ଡ କରୁଛୁ ନ୍ୟାସନାଲ ଲେଭେଲରେ। ଷ୍ଟେଟ ତ ବହୁତ ସାରା କରୁଛୁ, ନ୍ୟାସନାଲ ଲେଭେଲରେ ତିନି ଚାରିଟା କରୁଛୁ। ଆଉ ତିନି ଚାରିଟାରେ ତ ଆମେ ଦୁଇ ତିନିଟାରେ ଏନ୍ତେ ହିଁ ଚାମ୍ପିୟନ ହେଇଯାଏସୁଁ। ପ୍ରାଉଡଲି ମୁଇଁ କହିପାରମି ମୋର ଛୁଆ ମାନଙ୍କର ଏଇଟା ପ୍ରତିଭା ହେ, ଟ୍ୟାଲେଣ୍ଟ ହେ କି ସେମାନେ ମତେ ସବୁ ଜାଗାରେ ବିଜୟଶ୍ରୀ ଦେବାର ଲାଗି ସକ୍ଷମ। ତ ବିଲକୁଲ ଆଗକୁ ସବୁ ଛୁଆକେ ନେଇକି ଯିମା ଅଲିମ୍ପିକ୍ସକେ। ଆଉ ମୁଇଁ ଟ୍ରାଏ କରମି କି ଜବ ତକ ମୁଇଁ ଅଛେଁ ମର୍ତ୍ତ୍ୟମଣ୍ଡଳରେ ସମସ୍ତଙ୍କୁ ଯୋଗାସନ ଶିକ୍ଷା ଦ୍ୱାରା ଯେନ୍ ଶିକ୍ଷା ମତେ ଶ୍ରୀ ଚିତ୍ତରଞ୍ଜନ ପଣ୍ଡା ସାର୍ ଦେଇଛନ୍, ସମସ୍ତଙ୍କର ଭିତରେ ବାଣ୍ଟବାର ଲାଗି ଚେଷ୍ଟା କରମି। ଆଉ ସମସ୍ତଙ୍କୁ ଇଥିର୍ ଲାଗି ବାଣ୍ଟମି କି ଏଇଟା ସମସ୍ତଙ୍କର ଲାଗି ହେ, ନା କି ମୋର୍ ଲାଗି, ନା କି ତମର ଲାଗି, ଏଇଟା ହେଲା ସମସ୍ତଙ୍କର ଲାଗି। ଆମେ ସମସ୍ତେ ସୁସ୍ଥ ରହେମା। ଯଦି ମୁଇଁ ସିର୍ଫ ସୁସ୍ଥ ଅଛେଁ, ତମେ ନାଇଁନ, ତମନୁ ଭାଇରସ ମୋର୍ ନିକେ ଆସିପାରେ। ତ ଏଇଟା ହେଲା ସମସ୍ତଙ୍କର ଲାଗି। We live in a biodiversity. ଯାହା ହଉ ପ୍ରୀତମ, ଆପଣ ଏତ୍କି ସବୁ ଜିନିଷ ଭାବିକିରି ରଖିଛନ୍, ଆପଣ ଆପଣଙ୍କର ଗୁରୁଙ୍କର ଦିଆଯିବା ଶିକ୍ଷାକେ ଆପଣ ବାଣ୍ଟବାର ଲାଗି ଚାହୁଁଛନ୍, ଏଇଟା ବହୁତ ଖୁସିର କଥା ହେ। ଆମର ଲାଗି ତ ବହୁତ ହି ଖୁସିର କଥା ହେ କି ଆମର ଛୁଆ ମାନେ, ଆମର ଦେଶର ଭବିଷ୍ୟତ ମାନେ ଆଗକେ ଯାଇକିନା ଅଲିମ୍ପିକ୍ସରେ ସେମାନେ ପାର୍ଟିସିପେଟ କରବେ, ଯେହେତୁ ଆପଣଙ୍କର ସ୍ୱପ୍ନ ରହିଛେ, ସିଓର ପୂରା କର୍ମା ଆମେ। ତ ହେଟା ଆପଣକେ ମା ସମଲେଇଙ୍କୁ ବହୁତ ବହୁତ ମାନେ ମୁଡ଼ିଆ ଯେ ଆପଣକେ ସେ ସବୁବେଲେ ଦୀର୍ଘାୟୁ କରିକିନା ରଖିଥାଉନ୍। ଆପଣ ଯେତେ ଦିନ ତକ୍ ପାରୁ ପର୍ଯ୍ୟନ୍ତ ଚେଷ୍ଟା କରୁନ୍ କି ଛୁଆ ମାନକେ ଆଗକେ ନେବାର ଲାଗି, ଖାଲି ଛୁଆ ନାଇଁ ସେ, ୟଙ୍ଗ ଜେନେରେସନନୁ ନେଇକିନା ଓଲ୍ଡ ଜେନେରେସନ ଯେତ୍କି ବି ସଭେ ଆସବେ, ଆପଣ ଆଗକେ ନେଇକିନା ଯିବେ ବୋଲି ଆଶା ଆଉ ବିଶ୍ୱାସ ରହିଛେ। ପାହାନ୍ତି ମିଡିଆକେ ଆପଣକେ ଇନଭାଇଟ କରିଥିଲୁ ଆଉ ଆପଣଙ୍କର ନିକେ ଆମେ ଆସଲୁ ଆଉ ବହୁତ କିଛି ଜିନିଷ ଜାନବାର ଲାଗି ପାଇଲୁ। ସେଥିର୍ ଲାଗି ବହୁତ ସାରା ଧନ୍ୟବାଦ। ଜୁହାର, ଜୟ ମା ସମଲେଇ। ଜୟ ମା ସମଲେଇ।